ଗାଇସ୍, ଗୁଡ୍ ମର୍ଣ୍ଣିଂ, ନମସ୍କାର, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରିବି ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେ। ତ ମୋର୍ କାମ୍ ଦାନେ ମୁଇଁ ବ୍ୟସ୍ତ ଅଛେ, ତମର୍ କାମ୍ ଦାନେ ତମେ ବ୍ୟସ୍ତ ଥିବ। ତ ମୋର୍ କାମ୍ କାଣା ଜାନଛ ତ? ନାଇଁ ଜାନଲା ଆର୍ ଫାଷ୍ଟ ଖାଇ ଖୁଆ କର ଜାନମା ମୋର୍ କାମ୍ କାଣା ଅଛେ ଯେ। ତାଲ କ୍ୟାଣ୍ଟିନ୍ ନେ ଯିବା, ମୋର୍ କାଣା ଦେଇଛେ ଯେ। ଏଟା ମୁଇଁ ଆଜି ଦେଇଛେ ଆମକେ ଭଣ୍ଡା ଆର୍ ଚଟନି। ତ କାଣା ଚଟନି ଯାଇ ଜାନଛ? ବାଦାମ ଚଟନି ଆର୍ ଭଣ୍ଡା ଦେଇଛେ। ତ ମୁଇଁ ଏଟା ଖାଇ ପକଉଛେ ଯେ, ଖାଇ କର ମୋକେ ଯିବାର ଅଛେ ସାଇଟ୍ ପଟେ। ତ ମୁଇଁ ଫଟାଫଟ ଖାଇ ପକଉଛେ। ତ ମୁଇଁ ଦେଖବା ଖାଇ ଖୁଆ କର ପଳାଇବାର ଅଛେ ସାଇଟ୍ ପଟେ। ଚାଲ ଖାଇ ଖୁଆ କର ଯିବା। ତ ଏଇଟା ମୁଇଁ ପଳେଇ ଆଇଲି ସାଇଟ୍ ପଟେ। ସାଇଟ୍ ପଟେ ଏଇଟା ଆମର ରୋଲର ଫୋଲର ଚେଞ୍ଜ କରୁଛୁ। ରୋଲରଟା ଆମର କାଢ଼ା କୁଢ଼ି କରବାର ଅଛେ, କାଢ଼ି କରି ଆମକେ ଚେଞ୍ଜ କରବାର ଅଛେ। ଏଇଟା ଆମେ କାଢ଼ୁଛୁ, କାଢ଼ି କରି ଆମେ ଦେଖୁଛୁ ଯେ ରୋଲ କେନ୍ତା ଚେଞ୍ଜ କରବାର ଅଛେ। ଏଇଟା ଆମର ରୋଲର ଚେଞ୍ଜ କରୁଛୁ, ତ ଚେଞ୍ଜ କରା ଆମେ ସବୁ ଖୋଲା ଖୋଲି କରି ଦେଇଛୁ, ଖୋଲି କରି ଆମେ ଲଗାଇବାର ଅଛେ। ଏଇଟା ଆମର ଚାଲିଛେ ଲଗା ଲଗି, କେନ୍ତା ଲଗାଉଛୁ ଆମେ ତମେ ଦେଖ। ତ ଲଗା ଲଗି କରୁଛୁ, ଲଗେଇ କରି ଆମର ଟୋଲି ରୋଲର ବି ଯେ ଏଟା ଆମେ ଚେଞ୍ଜ କରବାର ଅଛେ, ଏଟା ଆମେ ଟୋଲି ରୋଲରଟା ଦେଖଉଛୁ। ତ ଏଇଟା ଆମର ଯେ ଟୋଲି ରୋଲରଟା, ଏଇ ଟୋଲି ରୋଲର ବି ଆମେ ଚେଞ୍ଜ କରବାର ଅଛେ। ଏଇଟା ଆମେ ଚେଞ୍ଜ ଚୁଞ୍ଜା କରଲୁ, ନୂଆଟା ଲଗେଇ ଦେଇଛୁ। ତ ନୂଆଟା ଲଗେଇଲେ ଆମର ତ କାମ ଖତମ ହେଲା, ତ ଅଲଗା ଥନେ ଯିବାର ଅଛେ। ଏଇଟା ଆମେ ଚାଲୁଛୁ କି ଅଲଗା ଗୋଟେ ବିଲ୍ଡିଂ ନେ ଫୋନ ଆସିଲା, ତ ହେତି ଆମେ ଯାଉଛୁ। ଯାଇକରି ହେତି ବି ଏଟା ଚାଲିଛେ ଆମର କାମ। ହେଠି ଯାଇଛେ ପଛ ବାଟର ବୁସ୍ ଗୋଟେ ଯାଇଛେ, ବୁସ୍ କେ ଖୋଲା ଖୋଲି ହେଇଛେ, ଚାଲିଛେ ଆମର। ତ ବୁସ୍ କେ କେନ୍ତା ଖୋଲବାର ଅଛେ, ଇ ମୋକେ କହୁଛେ ଖାଲି ତୁଇ ନି ଖୋଲବାର ନେ, ମୋକେ କହି କହି ଅଛୁ ବୋଲଛେ। ତ ହେଟା ଆମେ କେନ୍ତା ଖୋଲବାର ଅଛେ, ମୁଇଁ ହାତ ହୁତା ଧରା ଧରି ହେଲେ କରିଦେସି ବୋଲି ଆର୍ ମୁଇଁ ଚାଲିଛେ। ଏଇଟା ମୋକେ ହସି ହସି ଅଛେ, ତୁଇ ଖାଲି ଭିଡିଓ ବନେଇ ବନେଇ ଥାନେ, କିଛି ନି କରନେ, ମୋକେ କହୁଛ। ତ ଏଇଟା ମୁଇଁ ହାତ ହୁତା କେନ୍ ଲଗେଇସି, କେନ୍ତା ଖୋଲଲେ ହେବା, କେନ୍ତା ନି ବୋଲିକରି ମୁଇଁ ଚାଲିଛେ। ତ ଇ ମୋକେ ବୋଲଲା ହାତୁଡ଼ି ହୁତା ଟିକେ ମାରସି ହେଲେ ଖୋଲବା ହେଲେ ବୋଲିକରି ଇ କହୁଛେ। ତ ଏଇଟା ମୁଇଁ କେନ୍ତା ହାତୁଡ଼ି ମାରିବି ବୋଲି, ମୋର୍ ବାଟେ ତ ନି ହେବା, ମୋର୍ କେବୁଲ ଫେବୁଲ ଲାଗିଯିବ, ମୁଇଁ ନି ପାରି ପାରେ ବୋଲି। ତ ଇ ମୋକେ କହୁଛେ ହାସୁଛେ, ତୁଇ ଖାଲି ଭିଡିଓ ଫିଡିଓ ନି ବନା ବୋଲେ। ମୁଇଁ ଖାଇ ଖୁଆ କର ପଲେଇ ଆସଲେ କି ଭିଡିଓ ଆମର ଲିଫ୍ଟଟା ବନେଇବାର ଅଛେ। ତ ଏଇ ଲିଫ୍ଟ ଆମର ଚାଲିଛେ ବନା ବୁନି। ତ ଏଇ ଲିଫ୍ଟ ନେ ଆମର 2ଟା ପରେ ସାରିଲା କି ଆମର ରାତି 8ଟା ହେଇଗଲା ବନା ବୁନି ନେ। ତ ଏଇଟା ଆମେ ହେନ୍ତିଟା ପୁଲର ଲଗେଇ କରି ଆମେ ଖୋଲା ଖୋଲି କଲୁ। ତ ନି ହେଲା ଆମେ ଖୋଲିଦେଲୁ। ତ ପୁଲର ଲଗେଇଲା ଆମର ଖୋଲା ଖୋଲି ସରଲା। ତ ଆଜିର ଭିଡିଓ ଏତ୍କି ନେ ଭାଇ, ତ ଟାଟା।